ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡ, ଜୟ ମା ସମଲେଇ, ଜୁହାର କରୁଛେଁ ସମକୁ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଉ ଆଜିକା ଦିନ ହଉଛେ ଇଟା ମଙ୍ଗଳବାର। ଆଉ ମୋର୍ ଆବାଜରୁ ତ ଆପଣମାନେ ଜାନି ପାରୁଥିବେ, ମୋର୍ ତଣ୍ଟି ଇଟା ବହୁତ ଖେର୍ ଖେର୍ କରୁଛେ। ଆଉ ତଣ୍ଟି ବସଲା ବାଗି ବି ଆବାଜ ଯାଉଛେ, ଟନସିଲ୍ ହେଇଯାଇଛେ, ତ ସେଥିର୍ ଲାଗି ଖାସି ବହୁତଟେ ହଉଛେ। ଆଉ ହେଥିର୍ ଲାଗି ବେଶୀ ଇଟା ଭିଡ଼ିଓ ଟିକେ ମୁଇଁ ନି କରବାର୍, କାଁ ହେଲେ କି ଭଏସ୍ ଓଭର୍ ଦେଲା ବେଲେ ଆଉ କଥା କହେଲା ବେଲେ ଇଟା ଖାସି ହଉଛେ ବହୁତଟେ। ହେଥିର୍ ଲାଗି ଛୋଟ୍ ଭିଡ଼ିଓ ମାନେ ଟିକେ କରୁଛେଁ, ଇଟା ଲଙ୍ଗ୍ ଭିଡ଼ିଓ ମାନେ କଲେ ଅସୁବିଧା ହଉଛେ। ଆଉ ଇଟା ସକାଲୁ ଗାଧେଇ କରି ଆଇଲି, ଆଉ ଇଟା ପୂଜା ଟିକେ କରୁଥିଲି। ଆଉ ଆଜିକା ଦେଖୁନ୍, ଇଟା ପିଠା ମଣ୍ଡା କରାହେଇଛେ, ସୁଜିର ମଣ୍ଡା ପିଠା କରାହେଇଛେ ଇଟା, ଆଉ ଏତେ ନ କରାହେଇଛେ। ଜଲଖିଆ ପତର୍ ମୁଇଁ ନାଇଁ କରବାର୍ ଥେଲ୍, ଇହାଦେ ଇଟା ଜଷ୍ଟ ପୂଜା କରି କରି ଆସୁଛେଁ। ଆଉ ଇଟା ଇହାଦେ ଇଟା କଥା ହେଲା ବେଲେ କିନି ମୁଇଁ ଇଟା ଭିକ୍ସ ଚକୋଲେଟ୍ଟେ ପାଟିରେ ଧରିକରି ଇଟା କଥା ହଉଛେଁ, ଆରୁ ଭଏସ୍ ଓଭର୍ ଦେଲା ବେଲେ ବି ଭିକ୍ସ ଚକୋଲେଟ୍ଟେ। ଆରୁ ହେଟା ତ କାଲିକା ଦେଖେଇଥିଲି ଆପଣମାନଙ୍କୁ, ଅଦାରେ ଦେଶୀ ଘିକେ ଇଟା ଗରମ କରି କରି ପାଟିରେ ଗୁଟେ ଗୁଟେ ଦଉଛେଁ, ନାହେଲେ କଥା ହିଁ ନି ହେବାର୍, ଖାସି ହଉଛେ ବହୁତ୍ ଟେ, ଭିତରୁ ଖାସି ଉଠଉଛେ, ତଣ୍ଟିନେ ପୁରା ସେ ଇଟା ଇନଫେକ୍ସନ୍ ହେଇଯାଇଛେ ଯେ। ଆଉ ଏଟା ଡାଏଲ୍ ଟିକେ ବସେଇଥିସି ଆଉ ଜଲଖିଆ କରିମି ବୋଲୁଛେଁ। ଏଟା ମୁଗ୍ ଡାଏଲ୍ ଆଉ ଏଟା ମାଖନ୍ ଆଉ ବାଇଗନ୍କେ କାଟିକରି ପକେଇ ଦେଇଛେଁ। ଆଉ ଏଟା ଡାଏଲ୍ଟା ଇଟା ହଉଥିବା, ସିଟି ମାରୁଥିବା, ଆରୁ ମୁଇଁ ଜଲଖିଆ ପତର୍ କରିଦେମି ବୋଇଲି। ଆଉ ଏଟା ରୁଟି ବାହାର କରିଛେଁ, କାଲିର ରୁଟି ଥିଲା ଯେ। ଆଉ ଏଟା ମଣ୍ଡା ପିଠା ଯେନ୍ କରାହେଇଥିଲା, ଦୁଇ ଦୁଇଟା ଆନିଛେଁ, ବାକି ରୁଟି ତ ଖାଇ ଦେଇଛେଁ, ଏଇଟା ଏତେ ଖାଇ ନି ହୁଏନ, ପଛେ ଖାଇମି। ପଛେ ବେଲେ ଦୁଇପହରେ ଖାଇଦେମି, ଭାତ ଖାଇ ସାରିଲା ପରେ ଏନ୍ତା ପିଠା ମଣ୍ଡା କି ମିଠା ଜିନିଷ୍ ଟିକେ ଖାଇଲେ ଭଲ୍ ଲାଗ୍ସି। ଆଉ ଆଜି ଇଟା ଦେଖୁନ୍, ଛତି ତରକାରୀ କରାହେଇଛେ, ଆଉ ଇ ତରକାରୀ କିନି ଇଟା ସକାଲୁ କରାହେଲାନ, ହେଥିର୍ ଲାଗି ଟିକେ ପୁରା ବସିଗଲା ବାଗିର୍ ହଉଛେ, ଖାଇଲା ବେଲେ ଫିର୍ ଗରମ କରି କରି ଖାଏମା। ଆଉ କଲ୍ଲା ଭଜା ହେଇଛେ, କଲ୍ଲା ଭଜା, ଛତି ତରକାରୀ ଆଉ ଭାତ ରନ୍ଧା ହେଇଛେ। ଆଉ ଇନେ ଟିକେ ଇଟା ସକାଲୁ, ଇଟା ଟିକେ ସମସ୍ତେ ଜଲ୍ଦି ଖାଏସନ୍, ଜଲ୍ଦି ବେଲେ ଯିଏ ଯେନ୍କେ କାମରେ ଯିବାର୍ ଥିସି କିନି ବେଲେ ହେନ୍ତା ଜଲ୍ଦି ରନ୍ଧା ହେସି, ଯଦି ଯେନ୍କେ ଯିବାର୍ ଥିବା ବେଲେ। ଆଉ ଇଟା ଇହାଦେ ଦେଖୁନ୍, ପାତଲ୍ ଘଣ୍ଟା ଇଟା ଭଜା କରମି ବୋଇଲି, ଆଉ ଇଟା ତାୱାରେ ଇଟା ପକେଇ ଦଉଛେଁ। ଆରୁ ଇ ତାୱାରେ କିନି ଆଉ ଇଟା କଲା ଦିଶୁଛେ ବୋଲି ଭାବୁଥିବେ ଆପଣମାନେ, ବାକି ଇଥି ଚକେଲ୍ ଏନ୍ତା ଭଜା ମାନେ କରବେ ବେଲେ ତେଲ୍ ଲାଗିଥିସି ତ ଭଲ୍ ହେସି ଇଥି। ଆଉ ଇଟା ଲେସୁନ୍ ଦିଟା ବି ଇଟା ପକେଇଦେଲି, ଭଲସେ ଭାଜି ହେଇଗଲେ ଚଟକି ହେବା ବୋଲି। ଆଉ କଞ୍ଚା ଲେସୁନ୍କେ ଚଟକିଲେ ବି ହେସି, ବାକି ଏନ୍ତା ଭାଜି ଦେବେ କିନି ପାତଲ୍ ଘଣ୍ଟା ଚଟକାରେ ବେଲେ ଲେସୁନ୍ ବି ଏନ୍ତା ଭାଜି ଦେବେ, ଆଉ ମିର୍ଚା ବି ଭାଜି ଦେଇଥିବେ ବେଲେ ଭଲ୍ ଲାଗ୍ସି। ବାକି ମୁଇଁ ମିର୍ଚା ନାଇଁ ଦେଇ, କଞ୍ଚା ମିର୍ଚା ଚଟକି କରି ଖାଏମା ବୋଲି। ଆଉ ଡାଏଲ୍ ନି ପରଝିବାର୍ ଥେଲ୍, ତ ଇଟା ଡାଏଲ୍ ପରଝିବାର୍ ଲାଗି ଇଟା ଗରମ କରୁଛେଁ। ଆଉ ସେ ଇ ଯେନ୍ ଅନକା ମାନେ ଯେନ୍ ଥିସି, ଅନକା କହେସନ୍ କି କାଣା କହେସନ୍ ଇଟା ଯେ, ମୁଇଁ ତ ଜାନେ ବି ନି ଭଲସେ କହି। ଡୁଆ ବଲସନ୍ କେଁ ଯେ? ସେ ପରଝିବାରଟା ଯେନ୍ ଥିସି, ହେଥି ବଢ଼ିଆ ହେସି, ବାକି ହେନ୍ତାଟା ଇଟା ନି ନ, ଇଟା ସେ ଷ୍ଟିଲ୍ରଟା ଏ। ତ ଇନ୍ତାଟା କିନି, ଇନ୍ତାଥି ପରଝିବେ ବେଲେ ଟିକେ ଚଟ୍ ଇଟା ଧରି ନି ହୁଏ, ଚଟ୍ କରସି। ବାକି ଲମ୍ବାଟା ହେଇଥିବା ବେଲେ କିଛି ନି ହୁଏ। ତ ଡାଏଲ୍ ପରଝା ବି ସରିଗଲା, ଡାଏଲ୍ଟା ହେଲା। ଆଉ ଭାତ ଡାଏଲ୍, ଇଟା ଛତି ତରକାରୀ, କଲରା ଭଜା ତ ହେଇଛେ, ପାତଲ୍ ଘଣ୍ଟା ଭଜା। ଆଉ ଗୁରସ୍ ଇଟା ଗରମ ନି କରାହେଇଥି, ହେନ୍ତା ଏକା ସକାଲୁ ଥିଲା। ତ ଦେଖିଲି କଞ୍ଚା ଗୁରସ୍ ଆଜି କେହି ଗରମ ନି କରିନ, ଏଇଟା ଏନ୍ତା ଥିଲା ବେଲେ ଏଇଟା ବସେଇ ଦେଇଛେଁ ଗ୍ୟାସ୍ରେ ଆଉ ସ୍ଲୋରେ ବସେଇ ଦେଇଛେଁ ଏଇଟା। ବାବୁ ଇହାଦେ ଇଟା କେନ୍ତା ଖେଲୁଛେ ଟିକେ ଦେଖୁନ୍। ଇଟା ବେଗ୍ ଉହ୍ଲେଇ ଦିଅ ବୋଲୁଛେ ମତେ, ଆଉ ସ୍କୁଲ ଯାଉଛେଁ ମା, ମମି ଟାଟା କହୁଛେ, ଏଇଟା ତାର ଚାଲିଛେ ନ। ବାଏ ବେଟା। ଇଟା ମାମା ଲାଗି ବାଢ଼ି ଦେଇଛେଁ। ଇଟା 12 ବାଜିଛେ, ଇହାଦେ ଖାଇବ କାଁ ବେଲେ ହନ୍ତି ଖାଇଦେମି ବୋଇଲେ। ବେଲେ ତାଙ୍କୁ ଫାଷ୍ଟ ଇଟା ବାଢ଼ି ଦେଇଛେଁ, ବାବୁକେ ଗଧେଇ ବି ଯିମି, 12 ବାଜିଲାନ, ତ ହେଥିର୍ ଲାଗି ଦେଇ ବି ଦେଲି। ଆଉ ବାବୁକେ ଗଧେଇ କରି ଆନୁନ୍ ଆନୁନ୍ ଲେଟ୍ ହେଇଯାଏସି। ଗଧାମି, ତାହାକେ ଖୁଆମି, ତ ହେଥିର୍ ଲାଗି ଫାଷ୍ଟ ତାଙ୍କୁ ଦେଇଦେଲି, ଆଉ ବାବୁକେ ଇଟା ଗଧେଇ ଗୁଧା କରି ଆନଲି। ଆଉ ଇଟା ଟିକେ ପାଠ ପଢୁଛେ ଦେଖୁନ୍। 7, 8, ହେନ୍ତାରେ ପାଠ ପଢସନ୍। 9, 10, 11, 12, 13, 14, 15, 16, 16, ତାପରେ 17, 17, 18, 18, 19, 19, 20। 20। A for କାଣା? A for କାଣା କହ? A for, B for, B for, କହ। B for, ball. Ball. C for, C for, cat. Cat. D for, D for, dog. Dog. ତାପରେ କହ ତ ଟିକେ। E for, E for, E for. ତୁଇ ପାଠ କେନ୍ ହେଲା ପଢ଼ବାର୍ ନି କହ ତ? ପାଠ ବେଲେ ଖାଲି ଖେଲ। ଏଇ ଆ, E for କାଣା? ବତେଇଥିଲି କହ। ଏଲିଫେଣ୍ଟ। ଏଲିଫେଣ୍ଟ। F for, F for, fan. Fan. ହାତ ଦିଅ। ମମିର ହାତରେ ହାତ ଦିଅ। ଗୋଡ଼ ଦିଅ ବୋଇଲି କି ହାତ ଦିଅ ବୋଇଲି? ଆସ। ଠିଆ ଉଠ, ଷ୍ଟାଣ୍ଡ ଅପ୍। ହଁ, ସରି ମମି ବୋଲ। ଇଆଡ଼େ ଦେଖ। ସରି ମମି। ସରି ମମି ବୋଲ। ଦୁଷ୍ଟ ହଉଥିଲି ବୋଲ। ଦୁଷ୍ଟ ହଉଥିଲି। ସୁନା ହେମି। କାଁ ହେଲୁ? ଦୁଷ୍ଟ ହଉଛୁ? ହେନ୍ତା ହେସି ଦୁଷ୍ଟ ହେଲେ। ସୁନା ହେମି ବୋଲ। ହଁ, ସୁନା ହେମି ବୋଲ। ସୁନା ହେମି। କଥା ମାନମି। କଥା ମାନମି। ଭୁଲ ହେଲା ବୋଲ। ଭୁଲ ହେଲା। ସରି। ସରି। ସରି ମମି। ସରି ମମି। ଦୁଷ୍ଟ ହଉଥିଲି। ଦୁଷ୍ଟ ହଉଥିଲି। ସୁନା ହେମି। ସୁନା ହେମି। କଥା ମାନମି। କଥା ମାନମି। ମମି ପାପା କଥା ମାନମି। ମମି ପାପା କଥା ମାନମି। ସୁନା ପୁଅ ହେମି। ସୁନା ପୁଅ ହେମି। କାନ ଧର। କାନ ଧର। କାନ ଧର, ତୋର କାନ ଧର। ହଁ। ସୁନା ପୁଅ ମୁଇଁ ବୋଲ। ସୁନା ମୁଇଁ ପୁଅ। ହଁ। ଭାତ ଖାଇବ? ହଁ। ଭାତ ଖାଇବ? ଭାତ ଖାଇମା। ଭାତ ଦେମି, ହାବୁ କରି କରି ଆଇଲ ଯେ, ଭାତ ଦେମି? କେନ୍ଟା ଖେଲବୁ? ଭାତ ଦେମି କି ନି କହ ତ ତତେ? ଭାତ, ଡାଲି, ଆଉ କାଣା ଖାଇବ? ଆଲୁ। ଆଉ ଇଟା ଇହାଦେ ବାବୁକେ ଇଟା ଜଷ୍ଟ ଖୁଇ ସାରୁଛେଁ, ତାହାକେ ବସେଇ କରି ଇଟା ବହି ଗୁଟେ ଦେଇକରି ଇଟା ପଢ଼ଉଥେଁ, ଆରୁ ଇଟା ଖୋଉଥିଲି ତାହାକେ। ଏଟା ଖାଇ ଖୁଆ ସାରଲା, ଆଉ ଇଟା ଖେଲୁଛେ। ମାମା, କାଣା? କେନ୍ ବେଟା? ମୋର୍ ଲାଡୁ ରେ। ନେ ବାହିନୀ। ଆଉ ବାବୁକେ ଇହାଦେ ଖୁଇ ଖୁଆ ସାରଲି ଆଉ ଶୁଆଲି ଯେ କିନି ନାଇଁ ଶୁଇଲା। ଆଉ ଇଟା ମୋର୍ କାକା ଶ୍ୱଶୁରର୍ ଲାଗି ବାଢ଼ି ଦେଇଛେଁ ଇହାଦେ, ଇଟା ଦିଅ ବୋଇଲେ ଯେ। ଆଉ ବାବୁ ହେଟା ନାଇଁ ଶୁଇଲା ଯେନ୍ତା ମୁଇଁ ବି ଖାଇ ପିଇ ସାରଲିନ। ଆଉ ଖାଇବାର୍ କେହି ନି ନ ଇହାଦେ, ଖାନା ପିନା ସମକର୍ ସରଲା। ଆଉ ମୁଇଁ ଇହାଦେ ଖାଇ ପିଇ ସାରଲି ଆରୁ ଜର୍ ହେଉଥିବା କିନି, ଇ ଥଣ୍ଡା ଥୁଣ୍ଡିରୁ ବେଲେ ପିତା ଜିନିଷ୍ ମାନେ ଟିକେ ଇଚ୍ଛା ନି ଲାଗେ। ତ ଏଟା ଖାଇ ପିଇ ସାରଲି। ଆଉ ହେଟା ମିଠା ଗୁଟେ ଖାଉଥିଲି। ଆଉ ଦିପହରେ ଟିକେ ବାଗିର୍ ଶୁଇକରି ଉଠିଲି, ଟିକେ ନ ଶୁଇଲି, ଶୁଇ ବି ନି ହେଲା। ଆଉ ଏଟା ଚା ଟିକେ ଦେଖୁନ୍, ଘି ଦେଇକରି ହେଟା ପିଉଛେଁ। ଏଟା ଦେଶୀ ଘି ଦେଇକରି ପିଇଲେ ଭଲ୍ ଲାଗ୍ସି ପରି, ତ ହେଥିର୍ ଲାଗି ପିଇଲି ଯେ ଭଲ୍ ଲାଗଲା। ଆଉ ବାବୁର୍ ଉତ୍ପାତ ଟିକେ ଦେଖୁନ୍, ଏଟା ଶୁଇକରି ଉଠିଲା, ଆଉ ତେଲ୍ ମଖେଇ କରି ଚୁଟି କର୍ମି ବେଲାକେ କଜଲ୍ ଯେନ୍ ମଖେଇଥିଲି, ମୁହଁ ସାରା ଏଟା ଲେପି ହେଇଦେଇଛେ। ଇଏ ପୁରା ଭୁତ୍ରି ଇଟା। ଦେଖ, ଦେଖ, ସିଆଡ଼ୁ ଆ ତ, ଦେଖମା ଭୂତକେ ଟିକେ। ଇଟା କପଡ଼ା ଲତା ସବୁ ପଡ଼ିଥିଲା ଇହାଦେ, ତ ଇଟା ବସିକରି ସବୁ ଚଉତି ଚଉତା ଦଉଛେଁ, ଆଉ ଖଟପିଣ୍ଡା ସବୁ ଝାଡ଼ି ଝୁଡ଼ା ଦେମି। ଏନ୍ତା ହେଇକରି ପଡ଼ିଛେ ସବୁ। ଇଟା କପଡ଼ା ଲତା ପହେଲା ରଖିଦେସିଁ। ଆଉ ବାବୁ ଇଟା ଭୂତ୍ ପାଲଟିଛେ, ବାଲ୍ ଯେଟା ଚୁଟି କରିଦେମି ବେଲେ ନାଇଁ ବୋଲୁଛେ, ଦେଖୁନ୍। ଆଉ ତାର୍ ଇଟା ଗୁଟେ ଇଟା ମଜା ଲାଗୁଛେ, କାଁ ହେଲା ତାହାକେ ଯେ ହେନ୍ତା ହଉଛେ। ଏଇଟା ତାହାକେ ଇଟା ପାଉଡର ପୁରା ମଖିରି ଚୁଟି ଚୁଟା ଗୁଟେ କରିଦେଲି। ଆଉ ଇଟା ଇହାଦେ ଖେଲୁଛେ। ଆଉ ଇଟା ରୁଟି ରୁଟା ଫେର୍ କଲେ ଯେ ଯାଏସି, ଫାଷ୍ଟ ମୁହଁ କାନ୍ ଟିକେ ଧୁଇକରି ପଲେଇ ଆସ୍ମି। ଆଉ ତଣ୍ଟି ଇଟା ଖେର୍ ଖେର୍ କରୁଛେ ଯେ କିନି ସେ ଟନସିଲ୍ ଗୁଟା ଜର୍ ଜର୍ ବେଲେ ଲାଗୁଛେ। ତ ଆଜି ପୁରା ଦୁଇଟା ପାରାସିଟାମଲ୍ ଖାଇ ସାରଲିନ, ସକାଲୁ ଗୁଟେ ଆଉ ଇଟା ଭାତ ଖାଇ ସାରଲା ପରେ ଗୁଟେ। ଆଉ ଇଟା ଟନସିଲ୍ରୁ ଜର୍ ବି ହେଇଯାଏସି, ତ ହେଥିର୍ ଲାଗି ଏକା ଜର୍ ଜର୍ ଲାଗୁଛେ, ଭଲ୍ ନାଇଁ ଲାଗ୍ବାର୍ ଟିକେ। ଆଉ ଇଟା ଥଣ୍ଡାରୁ ଜର୍ ତ ଜାନିଛନ୍ ଆପଣମାନେ କେନ୍ତା ଲାଗ୍ସି ଯେ। ଆଉ ଇ ତଣ୍ଟିଟା, ଇ ଟନସିଲ୍ କିନି ମତେ ଇଟା ଟିକେ ପ୍ରାୟ ହଉଛେ, ମୁଇଁ ଦେଖୁଛେଁ ଯେ। ଆଉ ଇଟା ଅଟା ଚଟକି କରି ସିଧା ଗୁଲି କରିକିରି ବେଲିଦେଲି, ଥରେକେ ରୁଟି କରିଦେମି ବୋଲି। ଆଉ ଆଗରୁ ଚଟକି ଥିଲେ ଟିକେ ଭଲ୍ ହେସି, ବାକି ଆଗରୁ ନାଇଁ ଚଟକିନ, ଇହାଦେ ଏକା ଚଟକି କରି ଇଟା ଥରେକେ ବେଲି ଦଉଛେଁ। ଆଉ ବେଲିଛେଁ ବି ସବୁ ଥରେକେ। ଆଉ ଥରେ ଥରେ କରି ଇଟା ବେଲୁଥିବ, ସେକୁଥିବ, ଇଟା ଲାଗ୍ସି। ତ ଥରେକେ ବେଲିକରି ଥରେକେ ସେକି ଦଉଛେଁ। ଆଉ ଇଟା ଆଘ ଯେନ୍, ଏଭେ ବି ଯେନ୍ ଜଣେ ଜଣେ ବସିକରି ରନ୍ଧାବଢ଼ା କରସନ୍, ସତେ ବହୁତ ଭଲ୍ ଲାଗୁଥିବା। ମୁଇଁ ଘାଏ ଘାଏ ଭାବସିଁ ହେଟା, ଷ୍ଟୁଲ୍ ଗୁଟେ ପକେଇଥ, ନାହେଲେ ପିଢ଼ା ଗୁଟେ ପକେଇକି ରାନ୍ଧୁଥିବ। ଆଉ ଆଜିକାଲି ଯେନ୍ ସମସ୍ତେ ଇଟା ରନ୍ଧାବଢ଼ା ସିଷ୍ଟମ୍ ଯେନ୍ ଠିଆ ହେଇକରି ନିକେଁ, ଗୋଡ଼୍ ମାନେ ସତେ ପୁରା ପେନ୍ ହେଇଯାଏସି। ଆଉ ବସିକରି ରାନ୍ଧବ ସତେ ସବୁ ଆରାମରେ, ବାକି ସବୁ ସାମାନ ରେଡ଼ି କରି ପାଖେ ରଖିଥିଲେ ଯେ ହେସି। ଆର୍ ଠିଆ ହେଇକି ରାନ୍ଧବ ବେଲେ ଠିଆଡ଼େ ଠିଆଡ଼େ ସବୁ ଟିକେ ଫଟାଫଟ୍ ହେସି। ଫଟାଫଟ୍ ବେଲେ କାଣା, ଗୋଡ଼୍ ହାତ୍ ପେନ୍ ହେଇଯାଏସି, ଏଟା ସମକର୍ ନ ଗୋଡ଼୍ ହାତ୍ ମାନେ ପୁରା ଚିଁ ଯାଏସି, ଠିଆ ହେଇ ହେଇ ସବୁ A to Z ଯେନ୍ଟା ବି କରବ, ସବୁ ଠିଆ ହେଇକରି। ଆଉ ଆଜିକାଲି ଏନ୍ତା ସଭେ କରୁଛନ୍, ବାକି ବସିକରି କରବାରଟା ମତେ ଭଲ୍ ଲାଗ୍ସି। ଆଉ ଇଟା କିନି, ଇଟା ତରକାରୀ ପତରୀ ଆଜି ରାତି ନି କରିନ, ସକାଲଟା ଥିଲା ହେଟା ଛତି ତରକାରୀ ଆଉ ଡାଏଲ୍, ହେଟା ଆନିକରି। ଆଉ ତଣ୍ଟିଟା କିନି ପୁରା ବସଲା ବାଗିର୍ ଆବାଜ୍ ଆସୁଛି, ବହୁତ ଖର୍ ଖର୍ କରୁଛି ପୁରା। ତ ହେଟା ପାଏନ୍ ଟିକେ ଇହାଦେ ଖାଇ ପିଇ ସାରିକରି ଘଡ଼ଘଡ଼ାମି ବୋଲଛେଁ। ଆଉ ହେନ୍ତା କଲେ ଯେ ଭଲସେ ଟିକେ ଶୁଇ ଶୁଆ ହଉଛେ, ନାଇଁ ହେଲେ ବହୁତ ଖାସି ପୁରା ଉଠଉଛେ। ହେଥିର୍ଲାଗି ଭଏସ୍ ଓଭରଟା ବି ବଡ଼ା କଷ୍ଟେ ଦେଇ ହଉଛେ। ଆଉ ଆବାଜଟା ବି ତ ପୁରା ଗଁ ବାଗିର୍ ଆସୁଛେ। ଆଉ ହେଥିର୍ଲାଗି ବେଶୀ ଇଟା ଲମ୍ବା ଭିଡ଼ିଓ ମାନେ ମତେ କରବାର୍ ଲାଗି ବି ଭଲ୍ ନାଇଁ ଲାଗ୍ବାର୍। ଆଉ ଲମ୍ବା ଭିଡ଼ିଓ କରମି ଆଉ ସେଥି ଫିର୍ ହେତ୍କି ଭଏସ୍ ଓଭର ଫିର୍ ସବୁ ଭିଡ଼ିଓ ଏଡ଼ିଟ୍ କରି ପାରଲେ ତ। ଆଉ ଇହାଦେ ଇଟା ଖାନା ପିନା ସରଲା ମୋର୍। ଆଉ ଆଜିର ବ୍ଲଗ୍କେ ମୁଇଁ ଇନେ ରଖୁଛେଁ। ଆଉ କାଲି ଫିର୍ ନେକ୍ସଟ ଦେଖା ହେମା। ଆଜି ରହୁଛେଁ ଫ୍ରେଣ୍ଡ, ଭଲ୍ ଲାଗିଥିଲେ ଲାଇକ୍ କରବେ, କମେଣ୍ଟ କରବେ, ଯେନ୍ମାନେ ନୂଆ ଅଛନ୍ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଆଜି ରହୁଛେଁ, ବାଏ ବାଏ।